ଆଜ୍ଞା ଜୁହାର, ମୁଇଁ ଓମକାର। ଆଜି ମୁଇଁ ଫେର୍ ଥରେ ଆପଣମାନଙ୍କର ଲାଗି ନେଇ ଆସିଛେଁ ଗୁଟେ ନୂଆ କବିତା। ଆଜିର୍ କବିତାର୍ ନାଁ ହଉଛେ ବସ୍ ଗାଡ଼ି। ହଁ ଆଜ୍ଞା, ବସ୍ ଗାଡ଼ି। ଆସୁନ୍ ଦେଖମା କେନ୍ତା ହେଇଛେ। ପେଁ ପେଁ କରି ହରନ୍ ବଜେଇ ଗିଡ଼ି ଗିଡ଼ି ଯାଉଛେ ବସ୍ ଗାଡ଼ି। ପେଁ ପେଁ କରି ହରନ୍ ବଜେଇ ଗିଡ଼ି ଗିଡ଼ି ଯାଉଛେ ବସ୍ ଗାଡ଼ି। ଯାହାକେ ଦେଖଲେ ଚଢ଼ ବୋଲି ଦଉଛନ୍ କହି, ହେଲେ ସିଟ୍ ଲାଗି କହେଲେ ବସବ ଲଢ଼ି। ବସି ବସି ଗଲେ ଯେତେ, ଠିଆ ହେଲେ ବି ସେତେ। ବସି ବସି ଗଲେ ଯେତେ, ଠିଆ ହେଲେ ବି ସତେ। କଣ୍ଡକ୍ଟର ବାବୁକେ କହେଲେ କହବା, କେତେ କହେସ ମତେ। ଜୁଆନ୍ ଯାକର୍ ଭେଡ଼ିଆ ପିଲା, ଜୁଆନ୍ ଯାକର୍ ଭେଡ଼ିଆ ପିଲା, ଝୁଲି ଝୁଲା କରି ଗଲେ ବନବା, ହେଲେ ବୁଢ଼ୀ ବୁଢ଼ାକେ ନାଇଁ ଦେଲେ ସିଟ୍, ହେଟା କେନ୍ତା କରି ଚଲବା? ଦୂର୍ ଜାନି ଦାମ୍ ତୁମର୍, ହଁ ବାବୁ, ଦୂର୍ ଜାନି ଦାମ୍ ତୁମର୍, ହେଲେ ବ୍ୟବସ୍ଥାକେ ହେଲେ ଟିକେ ଦେଖ। ସବକର୍ ସୁବିଧା ଶାନ୍ତି ସାଙ୍ଗେ ବସ୍ କାମ୍ ତୁମର୍ ରଖ। ତ ବସ୍ରେ ମୁଇଁ ଆଏଲା ବେଲେ ଇ ଦୃଶ୍ୟଟା ଦେଖଲି ଆଜ୍ଞା, କି ଜୁଆନ୍ ପିଲାମାନେ ତ ଧରି ଧୁରା କରି ଅଟକି ଯାଇଛନ୍, ହେଲେ ବୁଢ଼ୀ ବୁଢ଼ାମାନେ କାଁ କରୁଛନ୍, ତାଙ୍କର୍ ଗୋଡ଼୍ ଦର୍ଦ ଲାଗି ସେମାନେ ଠିଆ ହେଇ ନି ପାରଲେ, ହେଇନେ ବସିଗଲେ। ଆ ହେ ଭିଡ଼୍ ଭିତରେ କିଏ ତାଙ୍କୁ ମାଡ଼ିଦେବା, କିଏ କାଁ କରିଦେବା। ଇ ଜିନିଷ୍କେ ଦେଖିକିରି ମୁଇଁ କବିତାଟା ଲେଖିଛେଁ, ଆଉ ବହୁତ ଦିନ ପରେ କବିତାଟା ହେଇଛେ। କେନ୍ତା ଲାଗଲା ଆପଣମାନଙ୍କୁ ସିଓର ଜଣାବେ। ରହୁଛେଁ, ନମସ୍କାର।